ସମସ୍ତଙ୍କେ ଜୁହାର୍। କେନ୍ତା ଅଛନ୍ ସଭେ? ଚଲ, ଆଏଜ୍ ବୁଲିକ୍ ଯିମା ଆମର୍ ଦାମନଯୋଡ଼ିର ହନୁମାନ ମନ୍ଦିର୍। ଆମେ ଇଟା କ୍ୱାର୍ଟରନୁ ବାହାରି ଗଲୁନ। ଇଟା ହଉଛେ ଆମର୍ କଲୋନୀର ଶିବ ମନ୍ଦିର୍। ଶିବ ମନ୍ଦିର୍ କ୍ରସ୍ କଲା ପରେ ମେନ୍ ଗେଟ୍ରୁ ବାହାରଲୁ। ମେନ୍ ଗେଟ୍ରୁ ବାହାରଲା ପରେ ସିଧା ଆମେ ଯିମା ଆଗାଡ଼େ। ଆଗାଡ଼େ ଦେଖ, କେତେ ସୁନ୍ଦର ଭ୍ୟୁ ସବୁ ଅଛେ। ଆଗକେ ଟିକେ ଗଲା ପରେ ଆମକେ ବସ୍ ଷ୍ଟାଣ୍ଡ ମିଲବା। ଏଇଟା ଦେଖ, ଟିକେ ଟିକେ ଦିଶୁଛେ ଯେନ୍ଟା ବସ୍ ଷ୍ଟାଣ୍ଡ, ଏଇଟା କହେସନ୍ ମାଥାଲପୁର। ଲେଫ୍ଟ ସାଇଡ୍ ଗଲେ ମାଥାଲପୁର ମାର୍କେଟଟା, ଆଉ ରାଇଟ୍ ସାଇଡ୍ ଆଡ଼େ ଯେନ୍ ରୋଡ୍ ଅଛେ, ସେଆଡ଼େ ଗଲେ ଭେଜାପୁଟ। ଆମେ ରାଇଟ୍ ସାଇଡ୍ ଆଡ଼େ ଯିମା। ରାଇଟ୍ ସାଇଡ୍ ଟିକେ ଆଗକେ ଗଲା ପରେ ଆମକେ ଭେଜାପୁର ମାର୍କେଟଟା ମିଲବା। ଭେଜାପୁରର ମେନ୍ ଛକ୍ ଯେନ୍ ଅଛେ, ସେନୁ ଆମେ ରାଇଟ୍ ସାଇଡ୍ ଆଡ଼େ ଯିମା। ରାଇଟ୍ ସାଇଡ୍ ଆଡ଼େ ଗଲେ ଆମକେ ନାଲକୋ ଟାଉନସିପ୍‌ର ଗେଟ୍‌ଟା ଦିଶବା। ଇ ଗେଟ୍‌ରେ ପଶଲା ପରେ ଜଷ୍ଟ ଟିକେ ଆଗ ଆଡ଼େ ଗଲେ ହିଁ ଆମକେ ମିଲବା ହନୁମାନ ମନ୍ଦିର। ଦେଖ, ଇଆଡ଼େ ରାଇଟ୍ ସାଇଡ୍ ଯିମା, ଟିକେ ଆଗାଡ଼େ ଗଲେ ହିଁ ରାଇଟ୍ ସାଇଡ୍ ଟିକେ ଟିକେ ଦେଖାଗଲାନ ହନୁମାନ ମନ୍ଦିରଟା। ଏଇଟା ହଉଛେ ହନୁମାନ ମନ୍ଦିର। ଆମେ ରାଇଟ୍ ଆଡ଼େ ଯିମା। ରାଇଟ୍ ଆଡ଼େ ଗଲା ପରେ ଗାଡ଼ି ଗୁଡ଼ା ପାର୍କ। हम बजरंग बली के पास आ गए। ଏଇଟା ଆମେ ମନ୍ଦିର ଭିତରକେ ପଶି ଗଲୁନ। ମନ୍ଦିର ଭିତରକେ ପଶଲେ ହିଁ ରାଇଟ୍ ସାଇଡ୍ ଦୁକାନ ଦୁଇଟା ଅଛେ, ଦୀପ ଧୂପ ସିଆଡ଼େ ମିଲିଯିବା। ଦୀପ ଧୂପ ନେଇକିରି ଆମେ ପଶଲୁ ଭିତରକେ। ଏଟା ବଜରଙ୍ଗ ବଲିର ମନ୍ଦିରଟା। ମନ୍ଦିରକେ ପଶଲେ ହିଁ ଦେଖ, ଏଟା ମନ୍ଦିରଟା। ମନ୍ଦିରକେ ପଶଲେ ହିଁ ଆଡ଼େ ସାଇଡ୍ ଆଡ଼େ ଶିବ ପାର୍ବତୀର ମୂର୍ତ୍ତିଟା ଅଛେ। ଆଉ ମନ୍ଦିରର ଏଟା ଗେଟ୍‌ଟା। ଚାଲ ଫିର୍ ଦିଆ ଦୁଇ ଲଗେଇକିରି ଭିତରକେ ପଶମା। ଆଲତି ଜଷ୍ଟ ଷ୍ଟାର୍ଟ ହଉଛେ, ଆଲତି କର୍ମା ମହାପ୍ରଭୁକେ, ଆଉ ଫିର୍ ବାହାରମା। ଏଟା ଆମେ ଆଲତି ଉଲତା କରି ସାରିକିରି ବାହାରଲୁ ବାହାର ଆଡ଼େ। ବାହାର ଆଡ଼େ ବାହାରଲା ପରେ ଏନ୍ତା ସବୁ ଅଛେ ମନ୍ଦିରର ଭାଉରେ। ଏନେ ରାମ ଭଗବାନର ସୁନ୍ଦର ମୂର୍ତ୍ତିଟେ ଅଛେ। ଖୁଲା ଜାଗାରେ ଅଛେ ମନ୍ଦିରଟା। ଇନେ ବସିକିରି ଦେଖବାର୍ ଲାଗି ବି ସୁନ୍ଦର ବନା ହେଇଛେ ସାଇଡ୍ ସାଇଡ୍, ଦୁଇ ସାଇଡ୍ ମନ୍ଦିରର। ଏଇଟା ଗୁଟେ ଆଉ ଗୁଟେ ସିଆଡ଼େ ବନା ହେଇଛେ। ଏଟା ହଉଛେ ମନ୍ଦିରର ଫ୍ରଣ୍ଟଟା। ଆଗାଡ଼େ ଯିମା। ମନ୍ଦିରକେ ସାମନା ଆଣୁ ଦେଖ, ଏନ୍ତା ସବୁ ଅଛେ। ତଲେ ମନ୍ଦିରଟା ଅଛେ, ଆଉ ଉପର ଆଡ଼େ ବଜରଙ୍ଗ ବଲିର ମୂର୍ତ୍ତିଟା ଅଛେ, ଏନେ ବଜରଙ୍ଗ ବଲିର। ଏଟା ମେନ୍ ଗେଟ୍, ଯେନ୍ଟା ଦିଶୁଛେ ଏଟା ମେନ୍ ଗେଟ୍। ଏଟା ବି ସାଇଡ୍ ଆଡ଼େ ଏନେ ବସବାର୍ ଲାଗି ବନା ହେଇଛେ। ଆଉ ଏଟା ମନ୍ଦିର ସାମ୍ନାଟା। ଇନେ ସବୁ ହୋମ୍ ହୁମା ହେସି, କିଛି ପୂଜା ହେଲେ ଏନେ ହୋମ୍ କରାହେସି। ମନ୍ଦିରର ସାମ୍ନାରେ ହିଁ ଇନେ ମା ବୃନ୍ଦାବତୀ ଅଛନ୍। ଦେଖ, କେତେ ସୁନ୍ଦର ଲାଗୁଛନ୍। ଟିକେ ଆଗକେ ଗଲା ପରେ ଲେଫ୍ଟ ସାଇଡ୍ ଆମକେ ନେଇକିରି ଯିବା ମେନ୍ ଗେଟ୍‌କେ। ଇ ରାସ୍ତାଟା ହଉଛେ ମେନ୍ ଗେଟ୍ ଆଡ଼େ ଯିବାର୍ ଲାଗି। ତାପରେ ସିଆଡ଼େ ନି ଯାଇକିରି ଆମେ ରାଇଟ୍ ସାଇଡ୍ ଯିମା। ଇନୁ ବି ମନ୍ଦିର ସାମ୍ନାକେ ଦେଖି ପକ, ଇନୁ ବି ବଢ଼ିଆ ଲାଗୁଛେ ମନ୍ଦିର ସାମ୍ନାଟା ଦେଖବାର୍ ଲାଗି। ଏ ଦେଖ, ଏଇଟା ହାତ୍ ବନା ହେଇଛେ, ହାତ୍‌ରୁ ପାଏନ୍ ପଡୁଛେ ସବୁବେଲେ। ଆଉ ଏନେ ବଜରଙ୍ଗବଲି। ମାଛ, ମାଛ। इधर आओ, इधर। ଏଇଟା ଗୋଟେ ଫୁଲ୍, କେତେ ସୁନ୍ଦର ଫୁଟିଥିଲା, ବଢ଼ିଆ କଲର୍‌ରେ, ପର୍ପଲ୍ କଲର୍‌ରେ ବଢ଼ିଆ ଦେଖା ଯାଉଥିଲା। ତ ମୁଇଁ ଗୋଟେ ନେଇଗଲି କ୍ଲିପ୍। ଏଇଟା ହେଲା ମନ୍ଦିରଟା, ଆମେ ବୁଲି ବୁଲା ସାରଲୁ। ଏତ୍କି ଥିଲା ଆଜିର୍ ଭିଡ଼ିଓ। ଭଲ୍ ଲାଗଲେ ସବସ୍କ୍ରାଇବ୍ କରବ, ଲାଇକ୍ କରବ। ଫେର୍ ଦେଖାବି ଆଉ ଗୁଟେ ବଢ଼ିଆ ଜାଗା।